ଆଜିର ଇ ନୂଆଖାଇ ଭେଟଘାଟ କାର୍ଯ୍ୟକ୍ରମ ବହୁତ ବଢ଼ିଆ। ଯାହା ହେଲେ ବି ନୂଆ, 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 ନୂଆ ଭିତରେ ନୂଆ ତ ସବୁବେଲେ ନୂଆ ଏକା। ମୋର୍ ସାଙ୍ଗେ ଅଛନ୍ ସ୍ୱପ୍ନିକା ଦିଦି, ମୁଇଁ ତାକର୍ ବହୁତ ବଡ଼ ଫ୍ୟାନ୍ ଆଏ। ସମସ୍ତଙ୍କୁ ଜୁହାର, ଜୟ ମା ସମଲେଇ। କେନ୍ତା ଅଛ? I Hope ସମସ୍ତେ ବହୁତ ଭଲ୍ ଥିବ। ଆଜି ତହକ ସାହିତ୍ୟ କୁଟୁମ ଆଉ କୋଶଲ ସାହିତ୍ୟ ଏକାଡେମୀର ନୂଆଖାଇ ଭେଟଘାଟ ଅଛେ ତରଭାରେ। ମୁଇଁ ଏବେ ଯାଉଛେଁ ତରଭାକେ, କେନ୍ତା ହିସାବେ ନୂଆଖାଇ ଭେଟଘାଟ କରୁଛନ୍, କିଏ କିଏ ଆସୁଛନ୍, କାଣା କାଣା ପ୍ରୋଗ୍ରାମ ହଉଛେ, ସବୁ କିଛି ଦେଖାମି। ଆଜିର୍ ଭିଡିଓ ବହୁତ ଭଲ୍ ଲାଗବା, ଭିଡିଓ ଫୁଲ୍ ତକ୍ ଦେଖ। ଯିଏ ଯିଏ ମୋର୍ ଚ୍ୟାନେଲରେ ନୂଆ ଅଛ, ସବସ୍କ୍ରାଇବ କରିଦିଅ। ସୋ ଗାଇସ୍, ମୁଇଁ ଅଛେଁ ଇଟା ତରଭାରେ, ମୋର୍ ସାଙ୍ଗେ ଅଛନ୍ ଦାଦାଟେ, କବିତା ଲେଖସନ୍। ପହଲା ତ ନୂଆଖାଇ ଜୁହାର ଦାଦା, ତୁମର୍ ନାଁ ଟିକେ କହବ? ମୋର୍ ନାଁ ପ୍ରଶାନ୍ତ ଭୁଏ, ମେଣ୍ଡା ବ୍ରାହ୍ମଣୀପାଲି, ସୋନପୁର ଡିଷ୍ଟ୍ରିକ୍ଟ। ଆଜି ତମେ ଆସିଛ ତରଭାକେ, ନୂଆଖାଇ ଭେଟଘାଟ ହଉଛେ ଯେ, କେନ୍ତା ଲାଗୁଛେ? ଏଟା ଭଲ୍, ପୁରା ବହୁତ ମସ୍ତ ଲାଗୁଛେ। ଦୁଇ ପଦ୍ ଯଦି ତମେ କବିତା କହେତ ବେଲେ ମତେ ବି ଭଲ୍ ଲାଗତା, ଆଉ ଯେତେ ଆମର୍ ସବସ୍କ୍ରାଇବର ଅଛନ୍ ସମସ୍ତଙ୍କୁ ଭଲ୍ ଲାଗତା ବୋଲିକରି ଭାବୁଛେଁ। ଦୁଇ ପଦ୍ କବିତା କହ। କବିତାର ନାଁଟା ହଉଛେ ଯବାନ। ଆରେ ଦେଶର ସୀମାନେ ଜୁଗିଛେ ଯବାନ, ତାହାକେ ଦେମା ସମ୍ମାନ, ଭାରତ ମାତାର ଛୁଆ ଆମେ ସବେ, ଜୟ ଯବାନ ଜୟ କିଷାନ। ଦେଶର ସେବାର ଲାଗି ଦିନ ରାତ ଯାକର ହଉଛୁ ଆମେ ରେ ଘାଁଟି, ସେବା କରି କରି ଜୀବନ ଯାଉ ଆମର ଇ ପବିତ୍ର ମାଟି। ଅସ୍ତ୍ର ଶସ୍ତ୍ର ଧରି ମାଓବାଦୀ ସାଙ୍ଗେ କରସୁଁ ଆମେ ଲଢ଼େଇ, ରକତ ହୋଲି ମାଖି ଗାଧୁଥିସୁଁ ଦୁଃଖ ସୁଖ ସବୁ ସହି। ଯୁଗ ଯୁଗ ତକ୍ ଇତିହାସେ ବାବୁ ରହେବା ଆମର ନାଁ, ସୋର କରୁଥିବା ସାରା ଜଗତ, ଜୟ ଜୟ ଭାରତ ମା, ଜୟ ଜୟ ଭାରତ ମା। ମୋର୍ ସାଙ୍ଗେ ଅଛନ୍ ପଶ୍ଚିମ ଓଡ଼ିଶାର ଆଶୁ କବି ଗରିବ ମଲ୍ଲିକ ଆଜ୍ଞା। ବହୁତ ଖୁସି ଲାଗୁଛେ ଆଜି ତାକର୍ ସାଙ୍ଗେ ଭେଟ୍ ପଡ଼ିକରି। ମୁଇଁ ତ ଆଜ୍ଞାକେ ଭିଡିଓରେ ଦେଖିଥିନି, ଆଜି ତାକର୍ ସାମ୍ନାକେ ଆସିକରି ଭିଡିଓ ବନଉଛେ, ମତେ ବହୁତ ଭଲ୍ ଲାଗୁଛେ। ଆଜ୍ଞା, ଆଜି ଯେ ନୂଆଖାଇ ଭେଟଘାଟ ହଉଛେ, ତାର୍ ବାବଦରେ ଦୁଇ ପଦ୍ କହେବେ, ଆଉ କବିତା ବି ଯଦି କହେତେ ବେଲେ ଭଲ୍ ଲାଗତା। ମୁଇଁ ନିଶ୍ଚିତ କହେମି, ଯେହେତୁ ଆଜି ନୂଆଖାଇ ଭେଟଘାଟ ତରଭା ଖୁବ୍ ଜାକଜମକରେ କରୁଛେ। ତହକ କୁଟୁମ୍ବ ବି ଆଇଛେ ଇନକେ ବଲାଙ୍ଗୀରରୁ। ଦେଖୁଥିବେ ତ ଆପଣ, ତହକ କେନ୍ତା ଚମକଉଛେ, ସାରା ପଶ୍ଚିମ ଓଡ଼ିଶାରେ ତାର୍ ନାଁ ହେଲାନ। ଆଉର୍ କୋଶଲ ଏକାଡେମୀ, ଏ ଦୁଇ ଜଣ ମିଶିକରି ଆଜି ଯେନ୍ ଦଲକଉଛନ୍, ଆଜି ଯେନ୍ ନୂଆଖାଇ ଭେଟଘାଟ, କବିମାନେ ପୁରା ସବୁ ମାନେ ହସିକରି ଆଜି କବିତାମାନେ ସେମାନେ ଛାଡ଼ବେ। କାହାର ଠାନୁ କେତେ ରସ ଆସବା, ଆଜି ଶ୍ରୋତାମାନେ ସେଟା ଶୁନିକରି ଗହ ଗହ ହେବେ, ମଚାନ ଦୁଲକିବା ବୋଲି ମୁଇଁ ଅନୁମାନ କରୁଛେଁ। ଆଉ ମୋର୍ କବିତା ବି ମୁଇଁ ଛାଡ଼ମି ବୋଲିକରି ଆଶାଟେ ରଖିଛେଁ। ତ ଯେହେତୁ ଝଲକ ଟିକେ ମତେ ଦେବାକେ ପଡ଼ବା, ନୂଆଖାଇ ବାଦ୍ୟ କହେବାକେ ପଡ଼ବା ଭେଟଘାଟ ହିସାବରେ। ନୂଆଖାଇ ଗୋ, ଆମକୁ ଦେଲୁ ତୁଇ ମୋହନି ଲଗାଇ, ନୂଆଖାଇ ଗୋ, ଭାବର ତିହାର ଇଟା ଏଇ, ନୂଆଖାଇ ଗୋ। ଆର୍ ମୋର୍ ସାଙ୍ଗେ ଦାସ ଆଜ୍ଞା ଥିଲେ ରହି, ମୋର୍ ମନଟା ହେସି ନୂଆଖାଇ ଗୋ। ଆମକେ ମୋହନି ସେ ତ ଦେଲା ଲଗେଇ, ନୂଆଖାଇ ଗୋ। ଭାବେ ସବେ ରହିଥିମା। ଭାବେ ରହିଥିମା ସବେ ଏକ ହୋଇ, ନୂଆଖାଇ ଗୋ। ଧନ୍ୟବାଦ। ପହଲା ତ ନୂଆଖାଇ ଜୁହାର ଆଜ୍ଞା, ଆଉ ଆପଣଙ୍କର ବିଷୟରେ ଟିକେ କହେବେ, ଆଉ ଆଜି ଯେନ୍ ନୂଆଖାଇ ଭେଟଘାଟ ହଉଛେ, କେନ୍ତା ଲାଗୁଛେ କହେବେ? ନୂଆଖାଇ ଭେଟ୍ ତ ଗର୍ଜି ଯାଉଛେ, କାଏଁଥିର୍ ଲାଗି ବୋଇଲେ ତହକ କୁଟୁମ୍ ଯେନ୍ନ ଯୋଗ ଦେସି, ସେଟା ପୁରା ଗର୍ଜି ଘୁମରି ବଜା ବାଜସି। ଆରୁ ତହକ କୁଟୁମ୍ ନି ଥିଲେ ଛିନା ଲାଗ୍ସି। ମୁଇଁ ହଉଛେ ତହକ କୁଟୁମ୍ର ଅଜା ଏ, ମୋର୍ ନାତିମାନେ ପୁରା ଖିଲାଡ଼ିମାନେ, ଇଟାନ ପାଖେ ଅଛନ୍ ମଲ୍ଲିକ, ପଦ୍ଦୁ କେନ୍ତା ସୁନ୍ଦର ପଦ୍ଦୁ କଥା କହିଲେ, ପାଖେ ଅଛନ୍ ଇଆଡ଼େ ଅର୍ଜୁନ, ସେ ତ ଗୀତି କବି ଏ, ତୁତୁ ତାରା ବୋଲିଦେଲେ ତାର ଗର୍ଜି ଯାଏସି ଷ୍ଟେଜ୍। ଆର୍ ଗୁଟେ ରାଜେଶ ଦନସୁନା, ସେ ହଉଛନ୍ ଆମର ମୁଖ୍ୟ ଲୋକ୍ ଏ। ରଜା ଏ। ହଁ, ରଜା ଏ ସେ। ଅର୍ଜୁନ, ହଁ। ଆଜ୍ଞା, ଆଉ ରାଜେଶ ଆଜ୍ଞା, ଆମର ତହକ କୁଟୁମ୍ବର ରଜା। ରଜା ଇମାନେ, ଇମାନଙ୍କର ହେତୁ ସବୁ କିଛି ଏ। ରାଇଟ୍, ହେଁ? ରାଇଟ୍। ଗର୍ଜି ଘୁମରି ବାଜସି ବଜା। ବଜା। ହେଁ? ଆର୍ ମୁଇଁ ହଉଛେ ତହକ କୁଟୁମ୍ବର ରଜା। ଅଜା। ଆପଣ ହଉଛନ୍ ତହକ କୁଟୁମ୍ବର ଅଜା। ଅଜା। ଆର୍ ତମେ ନି ଥିଲେ ଲାଗେ ମଜା। ତମେ ନି ଥିଲେ ନାଇଁ ଲାଗେ ମଜା। ରାଇଟ୍। ହଁ। ଆର୍ କହୁଛୁ ସଜା। ଆମେ ନି ଦେଖଲେ ହେଉଥିସୁ ବଝା। ହେଉଥିସୁ ବଝା। ମୁଇଁ ତହକର ମୁଖ୍ୟ ସମ୍ପାଦକ ଅର୍ଜୁନ କୁମାର ସାହୁ। ଦୀର୍ଘ 10 ବରଷ ହେଲା ତହକ ସାହିତ୍ୟ କୁଟୁମ୍ବ ମା ମାଟି କୋଶଲି ଭାଷା ଲାଗି ଉଲଗୁଲାନ କରି ଆସୁଛେ। ନୂଆଖାଇ ଆମର ପରିଚୟ, ଆମର ପହଚାନ। ନୂଆଖାଇ ପରବକେ ସାରା ଦେଶକେ ବିଦେଶରେ ପ୍ରଚାର ପ୍ରସାର କରବାର୍ ଲାଗି ଆମେ ଗୁଟେ ପ୍ରଚେଷ୍ଟା କରୁଛୁଁ ତହକ ସାହିତ୍ୟ କୁଟୁମ୍ବ ମାଧ୍ୟମ ଥିନ୍। ଗୁଟେ ମାତ୍ର ଲକ୍ଷ୍ୟ, କୋଶଲି ଭାଷାର ସରକାରୀ ମାନ୍ୟତା। ଯେତେବେଲେ ଇଆଡ଼େ ଓଡ଼ିଆ ଅସ୍ମିତାର କଥା କୁହାଯାଉଛେ, ହେଥିର୍ଲାଗି ଆମେ ମା ମାଟିର କଳା ସଂସ୍କୃତିର ପ୍ରଚାର ପ୍ରସାର କରବାର୍ ଲାଗି ଆମେ ତହକ ସାହିତ୍ୟ କୁଟୁମ୍ବର ଚିନ୍ତାଧାରା, ଆମର ଭାବନା, ଆମର ବିଶ୍ୱାସ, ନିଶ୍ଚିତ ଭାବେ କୋଶଲି ଭାଷା ମାନ୍ୟତା ପାଏବା। ଇଟା ହିଁ ଗୁଟେ ଉଦ୍ଦେଶ୍ୟ। ଯେନ୍ ତରଭାର ଚକା ପିଠା, ବଲାଙ୍ଗୀରର ଅରସା ପିଠା, ଇଟାର କେନ୍ତା ପ୍ରଚାର ପ୍ରସାର ହେଇପାରବା, ଇଟା ବି ଆମର ପ୍ରଚେଷ୍ଟା ଚାଲିଛେ। ଡାଲଖାଇ, ମେଲାଜଳ, ରସରକେଲି, ଚୁଟକୁଚୁଟା, ଘୁକୁଡ଼ୁ, ବୀଣାକାଲିଆ, ଇ ସବୁର ଯେନ୍ତା ପ୍ରଚାର ପ୍ରସାର ହେଇପାରବା ଇ ନୂଆଖାଇ ମାଧ୍ୟମ ଥିନ୍, ଇଟା ହିଁ ଆମେ ପରିକଳ୍ପନା କରି କରି ଇ ନୂଆଖାଇ ଭେଟଘାଟର ଗୁଟେ ଆମେ ଆସର ତରଭା ଗାଁ ଥି କରିଛୁଁ। ଯେନ୍ ତରଭା ଗାଁ ହଉଛେ ଐତିହାସିକ ଗାଁ, ରାଜା ରାଜୁଡ଼ାର ଗାଁ, ମା ପାଟଣେଶ୍ୱରୀଙ୍କର ଗଡ଼ ଇଟା। ତ ଇନୁ ଆମେ ଆଜ୍ ଉଲଗୁଲାନ ଆରମ୍ଭ କରୁଛୁଁ। ନୂଆଖାଇ ଜୁହାର ଆଜ୍ଞା, ଆଉ କେନ୍ତା ଲାଗୁଛେ ଆଜି ନୂଆଖାଇ ଭେଟଘାଟ ହଉଛେ ତରଭାରେ? ପହଲା ତ ଆପଣଙ୍କର ପରିଚୟ ଟିକେ ଦେବେ। ହଁ, ଜୁହାର, ମୁଇଁ ରାଜେଶ ଦଲସେନା, ତହକ ସମ୍ପାଦକ। ଆଜି ଗୁଟେ ଆମର ଯାହା ବି ହଉଛି 10 ବଛର ପୁରଲା, ଆଜ୍ 10 ଜନମ ବାର୍ଷିକୀ ମାନୁଛୁ ନାଇଁ କେଁ ଆଜ୍ଞା? ବହୁତ ଗହକି ଲାଗୁଛେ ଯେ ନୂଆଖାଇ ଭେଟଘାଟ ଆମେ ଦି ବଛର ଗୁଟେ ଗୁଟେ ଜାଗାନେ କରିତେ ଲାଗୁଛୁ। ଆମେ କରୁଛୁଁ ବେଲେ ଠିକ୍ ନାଇଁ, ସେ ଲୋକମାନଙ୍କର ଆଗ୍ରହ ପ୍ରକାଶ ପାଇକିରି ସେମାନେ ହିଁ ସେ ଜାଗାମାନକୁ ଆମକୁ ଡାକିକିରି ଯେନ୍ ଗୁଟେ ନୂଆଖାଇ ଭେଟଘାଟର ଆୟୋଜନ କରୁଛନ୍, ଆମର ଲାଗି ବହୁତ ବଡ଼ ଖୁସିର କଥା। ଯେନ୍ତା ବଲାଙ୍ଗୀରରେ ହେଲା, ବରଗଡ଼ରେ ହେଲା, ଏହା ସୋନପୁରରେ ହଉଛେ। ଇଟା ମାନେ ଜିଲ୍ଲା ଆର୍ ଜାଗା ବଦଲି ବଦଲି ନୂଆଖାଇ ଭେଟଘାଟ ଯେନ୍ ପ୍ରଚାର ପ୍ରସାର ହେଇପାରୁଛେ, ଆମର ଲାଗି ଇଟା ବହୁତ ବଡ଼ ଖୁସିର କଥା। ଆଜି ରାଜ 10 ନମ୍ବର ଜନ୍ମ ବାର୍ଷିକୀ ଅବସର ଥି ସବକୁ ଅଶେଷ ଅଶେଷ ଧନ୍ୟବାଦ ଯେ 10 ବଛର ତକ୍ ଆମକୁ ଲଗାତାର ଲୋକ୍ ସହଯୋଗ କରି ଆସିଛନ୍ ଆର୍ ତାଙ୍କର ଯେନ୍ ଅବଦାନ ରହିଛେ, ଆମେ ମରିଯିବାର ପତେ ଏଟା ଭୁଲି ନାଇଁ ପାରୁ। ଆର୍ ଏନ୍ତା ସହଯୋଗ ହମେଶା ରଖିଥିବେ, ତହକ ପ୍ରତି ତହକୁଥିବେ ବୋଲିକିରି ଆମର ଆଶା, ବିଶ୍ୱାସ। ସବକୁ ଫେର୍ ଘାଏ ବହୁତ ବହୁତ ଧନ୍ୟବାଦ ଆର୍ ଜୁହାର। ତ ଆଜ୍ଞା ଜାନବାକେ ଚାହୁଁଥିଲେ ଯେ ଆମେ କାଏଁକରି କୋଶଲି ହେମା ବୋଲିକିରି, ତ ସେ ମୁଇଁ ବାବଦରେ ମୁଇଁ ଦୁଇ ଚାରି ଧାଡ଼ି ନ କହେମି, ଏଇଟା ତ ବେଶୀ ଟାଇମ୍ ଲାଗିଯିବା, ଆମେ କାଏଁଥିଲେ କୋଶଲି ବୋଲିକିରି। ଆପଣମାନେ ଦେଖୁନ୍ ଯେ ଯେନ୍ ଦିନ ଠାନୁ ଆମେ ଇଟାକେ ପଶ୍ଚିମ ଓଡ଼ିଶା ବା ତାର ଆଗରୁ ଯେନ୍ଟା ପାଟନା ବୋଲି କହୁଥିଲେ, ସେଇଟା କୋଶଲାଞ୍ଚଳ ଭାବରେ ଜଣାଶୁଣା। ତ ଆମର କାଣା ହେଇଛେ ଯେ ଆମର ଇଫାଲେ ଯେନ୍ ଅଛେ ବଲାଙ୍ଗୀର, ବରଗଡ଼, ବୌଦ୍ଧ, ଦେବଗଡ଼, ଝାରସୁଗୁଡ଼ା, କଳାହାଣ୍ଡି, ନୂଆପଡ଼ା, ସମ୍ବଲ ଆରୁ ଆଠମଲ୍ଲିକ ସବ୍ ଡିଭିଜନ, ଏଇଟା ହଉଛେ କୋଶଲାଞ୍ଚଳ ବା ପାଟନାଫାଲ। ତାର ଟିକେ ଯଦି ଯିବେ ବୋଲେ ଛତିଶଗଡ଼ ରାଜ୍ୟରେ ବି ବହୁତ ଲୋକ ଫୁଲଝର, ରାୟଗଡ଼, ସାରଙ୍ଗଗଡ଼, ଏନ୍ତା କି ସେପାଲେ ବି କୋଶଲି ଭାଷାର ପ୍ରଚଳନ ଅଛେ। ତ ଇ ସବୁକେ ଆମେ ଆଲୋଚନା ନାଇଁ କରିକିରି ଇହା ମାନେ ସହଯୋଗ କେବେ ଭୁଲି ନାଇଁ ହୁଏ। ସବକୁ ଅଶେଷ ଅଶେଷ ଧନ୍ୟବାଦ। ଆଜି କାର୍ଯ୍ୟକ୍ରମ କେନ୍ତା କରି ଭଲସେ ହେବା କେ ସେଥିର୍ ଲାଗି। କେନୁ ଆସିଛନ୍ ଆଉ ଆପଣଙ୍କର ପରିଚୟ ଟିକେ ଦେବେ। ଏ ବିନକାବାହିରୁ ଆଇଛୁଁ। ଆଜି ଆସିଛନ୍ ତରଭାକେ, କେନ୍ତା ଲାଗୁଛେ? ଓଃ, ମନଟା ଗଦଗଦ ହେଇଯାଉଛେ। ଭାବ ସରସର ହେ, କେତନି କେତେ ମଜା ଲାଗୁଛେ। ଆଜି ବହୁତ ଭଲ୍ ଲାଗଲା ଆଜ୍ଞାକର ସାଙ୍ଗେ ଭେଟ୍ ପଡ଼ିକରି। ଆଜି ନୂଆଖାଇ ଭେଟଘାଟ ହେଲା, କେନ୍ତା ଲାଗୁଛେ ସାର୍ ଆପଣଙ୍କୁ? ପହଲା ତ ଆପଣଙ୍କର ପରିଚୟ ଟିକେ ଦେବେ। ବହୁତ ବହୁତ ଧନ୍ୟବାଦ। ମୋର୍ ନାଁ ଅନନ୍ତ କୁମାର ମେହେର, ଗାଁ ଘନାମାଲ, ବ୍ଲକ ପଦମପୁର, ଜିଲ୍ଲା ବରଗଡ଼। ଆଜିର ଇ ନୂଆଖାଇ ଭେଟଘାଟ କାର୍ଯ୍ୟକ୍ରମ ବହୁତ ବଢ଼ିଆ, ସୁନ୍ଦର, ସମସ୍ତଙ୍କର ସ୍ନେହ ଶ୍ରଦ୍ଧାର ଗୁଟେ ତିହାର ବାଗିର ଲାଗୁଛେ। ଆଜ୍ଞା, ଯଦି କବିତା ଦୁଇ ପଦ କହେତେ ବେଲେ ଭଲ୍ ଲାଗତା। ନିଶ୍ଚୟ କହମା। ଦେଖସି ଯାହା ଲେଖସି ତାହା ସତ୍ କେ କରସି ଥାପ୍। ଦେଖସି ଯାହା ଲେଖସି ତାହା ସତ୍ କେ କରସି ଥାପ୍। କଲମ ଗାରେ ଅମୃତ ଧାରେ ମହକ ମଧୁର ଭାବ। କଲମ ଗାରେ ଅମୃତ ଧାରେ ମହକ ମଧୁର ଭାବ। ମହତ୍ କରମ ଧରମ ନୀତି କବୀର କଲମ ଗାରେ। ମହତ୍ କରମ ଧରମ କରମ କବୀର କଲମ ଗାରେ। ଦୁନିଆଟା ଦିନେ ବୈକୁଣ୍ଠ ହେତା ଝରଲେ କରମ ଧାରେ। ଇ ଦୁନିଆଟା ଦିନେ ବୈକୁଣ୍ଠ ହେତା, ଝରଲେ କରମ ଧାରା। ଆଜି ଆସିଛନ୍ ନୂଆଖାଇ ଭେଟଘାଟକେ, କେନ୍ତା ଲାଗୁଛେ? ଯାହା ହେଲେ ବି ନୂଆ, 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 ନୂଆ ଭିତରେ ନୂଆ ତ ସବୁବେଲେ ନୂଆ ଏକା। ମନଟା ଘିନି ନେଇଛେ, ବହୁତ ସୁନ୍ଦର ଲାଗୁଛେ, ମନଟା ବହୁତ ଗହକି ଲାଗୁଛେ। ପହଲା ତ ଆପଣଙ୍କର ପରିଚୟ ଟିକେ ଦେବେ, କେନୁ ଆସିଛନ୍? ମୋର୍ ନାଁ ତ ହେଲା ରଞ୍ଜନ କୁମାର ସାହ, ଗାଁ ଘଣ୍ଟୁପାଲି, ବିନକା ସୋନପୁର। ମୋର୍ ସାଙ୍ଗେ ଅଛନ୍ ସ୍ୱପ୍ନିକା ଦିଦି, ମୁଇଁ ତାକର୍ ବହୁତ ବଡ଼ ଫ୍ୟାନ୍ ଆଏ। ତାକର୍ ଭିଡ଼ିଓ ଦେଖସି, ତାକର୍ ଚ୍ୟାନେଲ୍ଟେ ଅଛେ, ଆଉ ବହୁତ ଭଲ୍ ଲାଗ୍ସି ତାକର୍ ଚ୍ୟାନେଲ୍। ବହୁତ ଦିନୁ ମୁଇଁ ଭାବୁଥିନି ଯେ କେଭେ ଦିଦିର୍ ସାଙ୍ଗେ ଭେଟ୍ ପଡ଼ମି, ଆଉ ଆଜି ଆସିଥିଲେ ନୂଆଖାଇ ଭେଟଘାଟକେ। ପହଲା ତ ମୁଇଁ ଦିଦିକେ ଆମର୍ ୟୁଟ୍ୟୁବ୍ ଚ୍ୟାନେଲ୍କେ ସ୍ୱାଗତ କରମି। ଆଜି ଯେନ୍ ଆସିଛନ୍, ନୂଆଖାଇ ଭେଟଘାଟ ହଉଛେ, କେନ୍ତା ଲାଗୁଛେ ତାହାକୁ ଟିକେ କହେବେ, ଆଉ ତରଭାକେ ଆସିଛନ୍, କେନ୍ତା ଲାଗୁଛେ ଟିକେ କହେବେ ବେଲେ ମତେ ବି ଭଲ୍ ଲାଗ୍ବା, ଆଉ ଯେତେ ଆମର୍ ସବସ୍କ୍ରାଇବର ଅଛନ୍ ସମସ୍ତଙ୍କୁ ବହୁତ ଭଲ୍ ଲାଗ୍ବା। ତ ପହଲା ତ ସବୁ ଦର୍ଶକ ବନ୍ଧୁମାନଙ୍କୁ ମୋର୍ ଜୁହାର। ଆଉ ତରଭାରେ ଆମର୍ ନୂଆଖାଇ ଭେଟଘାଟ ପ୍ରୋଗ୍ରାମ୍ ହଉଥିଲା, ଆଉ ମୁଇଁ ଇନକେ ଆସଲି, ବହୁତ ବଢ଼ିଆ ବି ଲାଗୁଛେ, ଆଉ ଭାଇ ସାଙ୍ଗେ ଭେଟି କରି ବି ବହୁତ ଭଲ୍ ଲାଗୁଛେ। ସେ ସବୁବେଲେ ମତେ କମେଣ୍ଟ ମାନେ କରସନ୍, ଆଉ ମତେ ସବୁବେଲେ ମୋଟିଭେଟ୍ କରସନ୍ କିଛି ଗୁଟେ ଆଗକେ କରବାର୍ ଲାଗି ଭଲ୍ ଜିନିଷ୍। ଆଉ ସବୁ ଭିଡ଼ିଓରେ ମୁଇଁ ବଡ଼ଭାଗି ଭିଡ଼ିଓରେ ଦେଖସି, ଯେତେବେଲେ ତାକର୍ ନାଁ କହିଲେ ମୁଇଁ ଜାନି ପକାଲି, ବରୁଣ ବ୍ଲଗ୍ସ କହିଲେ ବେଲେ କି ହଁ, ଆପଣ ତ ବହୁତ କମେଣ୍ଟ କରସନ୍ କହିଲି। ଆଉ ମତେ ବହୁତ ଖୁସ୍ ବି ଲାଗୁଛେ କି ତାକର୍ ବି ଚ୍ୟାନେଲ୍ଟେ ଅଛେ, ଆଉ ତାକର୍ ଚ୍ୟାନେଲ୍କେ ମୁଇଁ ଆଜ୍ ଆସିଛେଁ, ତ ବହୁତ ବହୁତ ଧନ୍ୟବାଦ। ଦିଦି କବିତା କହେସନ୍, ପଢ଼ାପୁଢ଼ି ବି କରୁଛନ୍, ତାକର୍ ପାଖେ ବହୁତ ଟ୍ୟାଲେଣ୍ଟ ଅଛେ। ଆଜି ଦିଦିକେ ବେଷ୍ଟ ବ୍ଲଗର ଆୱାର୍ଡ଼ ଦେଲେ, ବହୁତ ଖୁସ୍ ଲାଗଲା। ପଢ଼ାପୁଢ଼ି ବି କରୁଛନ୍, କବିତା ବି ଲେଖୁଛନ୍, ତାକର୍ ପାଖେ ବହୁତ ଟ୍ୟାଲେଣ୍ଟ ଅଛେ। କେତେ ଦିନ ହେଲାନ ଦିଦି ତମେ ଇଟା କବିତା ଲେଖୁଛ? ତ ମୁଇଁ କବିତା ଲେଖବାରଟା ଷ୍ଟାର୍ଟ କରିଥିଲି ଲକଡାଉନ ବେଲେ, ଗୁଟେ ଦୁଇଟା ଲେଖିଥିଲି, ଆଉ ତାର୍ ପରେ ବନ୍ଦ କରିନେଇଥିଲି, ଲେଖାଲୁଖି ନି କରୁଥେ। ଆଉ ଇଟା ବର୍ଷେ 1.5 ବରଷ ହେଲା ଚ୍ୟାନେଲ୍ ବି ଚଲଉଛେଁ ଆଉ କବିତା ଲେଖାଲୁଖି ବି ମୂଲ୍ କରୁଛେଁ। ବହୁତ ଭଲ୍ ଲାଗଲା ଦିଦିର୍ ସାଙ୍ଗେ ଭେଟ୍ ପଡ଼ନି, ତାକର୍ ସାଙ୍ଗେ ଭିଡ଼ିଓ ବନାନି। ଦିଦି ତ ମତେ ଆଗରୁ ନାଇଁ ଚିହ୍ନିଥାଇ, ଲେକିନ୍ ଆଜି ଭେଟ୍ ପଡ଼ିଛୁଁ ବେଲେ ଟିକେ ଚିହ୍ନଲେ ବେଲେ ଖୁସ୍ ଲାଗୁଛେ। ତାକର୍ ଭିଡ଼ିଓ ମୁଇଁ ବହୁତ ଦିନୁ ଦେଖୁଥିନି, ଆଉ ବହୁତ ଦିନୁ ଭାବୁଥିନି ଯେ କେଭେ ତାକର୍ ସାଙ୍ଗେ ଭେଟ୍ ପଡ଼ମି ଆଉ ଭିଡ଼ିଓ ବନାମି। ଆଜି ନୂଆଖାଇ ଭେଟଘାଟ ହେଲା ଯେ ବହୁତ ଭଲ୍ ଲାଗଲା, ତାକର୍ ସାଙ୍ଗେ ବି ଭେଟ୍ ପଡ଼ନି। ତରଭାକେ ଆସିକରି କେନ୍ତା ଲାଗୁଛେ? ତମେ କେଭେ କେଭେ ଆସିଥିଲ କେଁ ତରଭାକେ? ନାଇଁ, ତରଭାକେ ତ ନି ଆସିଥି, ଆଉ ବାକି ତରଭାର ଚକା ପିଠା ଯେହେତୁ ଫେମସ୍ ହେ, ଚକା ପିଠା ବି ଖାଇଥିଲି ତରଭାର, ରୋଶନ ଦାଦା ନେଇଥିଲେ। ଆଉ ଭାବୁଥିଲି ତରଭା ଦିନେ ଯିମି, ବୁଲମି ବୋଲିକରି, ବାକି ଆଜ୍ ଯେହେତୁ କାର୍ଯ୍ୟକ୍ରମ ଥିଲା, ନୂଆଖାଇ ଭେଟଘାଟ ଥିଲା, ଆମର୍ ତହକ କୁଟୁମ୍ ଆଉ କୋଶଲ ସାହିତ୍ୟ ଏକାଡେମୀର, ବେଲେ ଆସଲି ଇନକେ। ଆଉ ଇନୁ ଏଜକା ମତେ ବେଷ୍ଟ ବ୍ଲଗରର ସମ୍ମାନିତ କଲେ ବେଲେ ସେଟା ବି ମତେ ବହୁତ ଭଲ୍ ଲାଗଲା। ଆଉ ଭାଇଙ୍କୁ ଭେଟଲି, ହେଟା ତ ମୋର୍ ଲାଗି, ବେଲେ ମତେ ମୋର୍ ସବସ୍କ୍ରାଇବର୍ସ ମାନଙ୍କୁ ଭେଟଲେ ବହୁତ ଖୁସି ଲାଗ୍ସି। ଆଉ ଭାଇ ମତେ ସବୁବେଲେ ମୋଟିଭେଟ୍ କରସନ୍, ତ ଭାଇ ମତେ ଏନ୍ତା ସପୋର୍ଟ କରୁଥାଉନ୍, ଆଉ ଆମେ ବି ଆପଣଙ୍କୁ କରୁଥିମୁ ସପୋର୍ଟ ଏନ୍ତା। ପହଲା ତ ନୂଆଖାଇ ଜୁହାର ଦାଦା, କେନ୍ତା ଅଛ? ଜୁହାର ଜୁହାର ମୋର୍ ଭାଇ, ବହୁତ ବଢ଼ିଆ ଅଛେଁ। ଆଜି ନୂଆଖାଇ ଭେଟଘାଟ ହଉଛେ, କେନ୍ତା ଲାଗୁଛେ? ବହୁତ ଭଲ୍ ଲାଗୁଛେ, ଯେହେତୁ ଆମର୍ କୋଶଲାଞ୍ଚଲ, ଆମର୍ ପଶ୍ଚିମ ଓଡ଼ିଶାର ସବୁଥିରୁ ବଡ଼୍ ଗଣପର୍ବ ହଉଛେ ନୂଆଖାଇ। ତ ନୂଆଖାଇ ଭେଟଘାଟଟା ଆମର୍ ସବୁବେଲେ ମାସ୍ ମହିନା ନୂଆଖାଇ ସରଲା ପରେ ଗଲେ ଚାଲିଥିସିନ। ଆର୍ ଇଟା ହଉଛେ ଭାବର୍ ଭେଟ୍, ସମସ୍ତେ ଆମେ ଏକଜୁଟ ହେଇକରି ନିଜର୍ କାମ୍ ଧନ୍ଦାରୁ ଟିକେ ସମିଆ ବାହାର କରିକରି ଆସିକରି ଆମେ ଦୁଇ ପଦ୍ କଥାବାର୍ତ୍ତା ହେଇକରି ମଜା ମଜଲିସ୍ କରସୁଁ। ଆର୍ ଆମର୍ କୋଶଲି ଭାଷାକେ କେନ୍ତା ଆଗକେ ବଢ଼ାମା, ଆମେ ସେଥିର୍ ଲାଗି ବି ଲାଗି ପାତିକରି ଅଣ୍ଟା ଭିଡ଼ସୁଁ, ସେଟା ବହୁତ ଭଲ୍ ଲାଗ୍ସି। ଦାଦା, କବିତା ଯଦି ଦୁଇ ପଦ୍ କହେତ ବେଲେ ଭଲ୍ ଲାଗତା। କହେମା ଭାଇ, କହେମା ଦୁଇ ପଦ୍। ମୁଇଁ ଗୁଟେ ଲେଖିଥିନି ପଏସା ଉପରେ ଗୁଟେ। ତ ପଏସା ଗୁଟେ ଏନ୍ତା ଜିନିଷ୍ଟେ ଯେ ଭାଇ, ସାଙ୍ଗସାଥିକେ ଯେତ୍କି ମିଶାସି, ଯାର୍ନେ ପଏସା ଥିବା ସଭେ ସାଙ୍ଗ୍ ହେସନ୍, ପଏସା ନି ଥିଲେ ସାଙ୍ଗ୍ ବିଗିଡ଼ିସନ୍। ଆର୍ ଜଣେ କନୁ ଉଧାର୍ ଧାର୍ ବି, ଉଧାର୍ ତାମାନେ ମାଗ୍ଲା ଲୋକ୍ ଥରେ ମାଗ୍ବା, କିନ୍ତୁ ଦେଲା ଲୋକ୍ ମାଗି ମାଗି ଥକି ଯିବା, ଏନ୍ତା ହେସି। ତ ପଏସା ବାବଦେ ଦୁଇ ପଦ୍ କହେମି। ମୋର୍ ସପନରେ ଥରେ ପଏସା ଆଇଥିଲା, ବଏଲେ ଗଲା ରାତି ମୋର୍ ସପନେ ଆସି ପଏସା କହେଲା ମତେ, ମୋର୍ ମହିମା ଅପାର ସୀମା ଆଜ୍ କହେମି ତୋତେ, ମୋର୍ ଲାଗି ସାରା ସଂସାର ଚାଲିଛେ, ମତେ ସବକିର ଡର୍, ଆର୍ ଯେନ୍ତା ଲୋକ୍ ହେଲେ ବି ମତେ ନି କରିପାରେ ପର୍। ଜିଇଁ ଥଉ ଥଉ ମୁଇଁ ପାସେ ଥିଲେ ସ୍ୱର୍ଗେ ରହେବୁ ତୁଇ, ମୁଇଁ ଯଦ୍ ବି ସାଙ୍ଗ୍ ଛାଡ଼ିଦେନି ମରବୁ ଇଥି ତାହିଁ। ମୁଇଁ ସାଙ୍ଗେ ଥିଲେ ମୁନୁଷ୍ ଗୁଟେ ବଡ଼ ଲୋକ୍ ହେଇଥିବା, ମୁଇଁ ଯଦ୍ ବି ସାଙ୍ଗ୍ ଛାଡ଼ିଦେନି ମାଗି ଜାତି ଦିନ୍ ଯିବା। ନୂଆ ବନ୍ଧୁ ମୁଇଁ ବାନ୍ଧସି ଯେତ୍କି, ଭାଙ୍ଗସି ବି ମୁଇଁ ହେତେ, ଆର୍ ମୋର୍ ପଛେ ଖାଲି ନର୍ଦୁଥିସନ୍ ଇ ଦୁନିଆର୍ ଲୋକ୍ ଯେତେ, ଇ ଦୁନିଆର୍ ଲୋକ୍ ଯେତେ। ପହଲା ତ ନୂଆଖାଇ ଜୁହାର ଆଜ୍ଞା। ଆଉ ଆଜି ବହୁତ ଭଲ୍ ଲାଗଲା ଆପଣଙ୍କର ସାଙ୍ଗେ ଭେଟ୍ ପଡ଼ିକରି। ଆଜି ନୂଆଖାଇ ଭେଟ୍ଘାଟ୍ ହଉଛେ, କେନ୍ତା ଲାଗଲା ଆପଣ ଟିକେ କହେବେ। ଆଉ କବିତା ଯଦି ଦୁଇ ପଦ୍ କହେତେ ବେଲେ ମତେ ବି ଭଲ୍ ଲାଗତା, ଆଉ ଆମର୍ ଯେତେ ସବସ୍କ୍ରାଇବର ଅଛନ୍ ସମସ୍ତଙ୍କୁ ବହୁତ ଭଲ୍ ଲାଗତା। ନୂଆଖାଇ ଭେଟ୍ଘାଟ୍ଟା ଇଟା ଯେନ୍ ତହକ ସାହିତ୍ୟ କୁଟୁମ୍ ବଲାଙ୍ଗୀର ଆଉ ଯେ ଆମର୍ ତରଭାର କୋଶଲ ସାହିତ୍ୟ ଏକାଡେମୀର ମିଳିତ ଆନୁକୂଲ୍ୟରେ ଯେନ୍ ହଉଛେ, ସବୁଆଡ଼ୁ କବି କବୟିତ୍ରୀମାନେ ଆସିଛନ୍। ଆର୍ ବହୁତ ଗୁଟେ ଖୁସିର ମାହୋଲ ଆମର୍ ନବଜ୍ୟୋତି କ୍ଲବ୍ ଠାନେ ହେଉଛେ। ଆମେ ତ ଇଟା ରନ୍ଧା ଜାଗାରେ ବି ଅଛାଁ, ତମେ ଆଗରୁ ଦେଖଲନ ସବକୁ। ଆଉ ମୁଇଁ ଆଜି ତ ଯେନ୍ କବିତାଟା ଦେଇଛେଁ ସେନେ ସେଟା ଗାଏମି, ତାର୍ ବାହାରେ ମୋର୍ ଜୀବନର ଗୁଟେ ସତ୍ ଘଟଣାକେ ନେଇକରି ଗୁଟେ ଛୋଟିଆ କବିତାଟେ ଅଛେ, ମୁଇଁ ସେଟା କହେବାର୍କେ ଚାହୁଁଛେଁ। ଆଉ ଏଇଟା ଗୁଟେ ଶୀର୍ଷକ ହଉଛେ ଭଙ୍ଗପନା। ପନା ସଂକ୍ରାନ୍ତିର କଥାଟେ କହୁଛେଁ, ଶୁନ ଜ୍ଞାନୀ ଗୁଣୀ ଜନେ, ପୁରୁନା ଦିନର କଥାଟେ ଆଝି ମୋର୍ ପଡ଼ଲା ମନେ। 20-22 ବଛର ଆଘର କଥା, ଏନ୍ତା ଦିନଟେ ଥିଲା, ଧୁତି ଧୁତା ପିନ୍ଧି ବାହାରି ପଡ଼ଲୁଁ ଯେତେ କୀର୍ତ୍ତନିଆ ପିଲା। ଝନେ ବଏଲା, ହଏ ବୋ ପିଲେ, ଶୁନ ପଦେ ମୋର୍ କଥା, ଭଙ୍ଗ ପିଇ ଦଉଁ ଗିଲାସେ ଲେଖେନ୍, ନାଇଁ ଲାଗେ ଅଥା ବିଥା। ଉସତ୍ ମାଡ଼େ ପିଇଦେଲୁଁ ଆମେ ଗିଲାସେ ଲେଖେନ୍ ଭଙ୍ଗ, ଦେଖୁନ୍ ଦେଖୁନ୍ ଉତରି ଗଲା ଆମର୍ ମୁହଁରୁ ରଙ୍ଗ। ଝନ୍ ଝନ୍ କରି ଭାଗି ବଏଲୁଁ କୀର୍ତ୍ତନ ବୈଠକୀ ଠାନୁ, ଗୁର୍ରେଇ କରି ଦେଖୁଥାଏ ଆମକୁ ଆମର୍ ମ୍ୟାନେଜର ଦଦା ଭାନୁ। ଭଙ୍ଗ ନିଶାରେ ଆମକୁ ଖାଲି ଖୁବ୍ ଲାଗୁଥାଏ ହସି, ବନେ ବେଲକେ ନିଶା ଛାଡ଼ଲା, ଶୁଇଦେଲୁଁ ମିଲିମିଶି। ଭଙ୍ଗ ପନାକେ ଛିଇଁଲି ନାଇଁ ସେ ଦିନ ଠାନୁ ମୁଇଁ, ନାଇଁ ପିଇବ ଖରାପ ଜିନିଷ୍, କହୁଛେଁ ସୁଧୀର ଭାଇ। ଏଇଟା ଗୁଟେ ପଣା ସଂକ୍ରାନ୍ତି ଟାଇମ୍‌ର କଥାଟେ। ଏଇଟା ଆମର ଯେତେବେଲେ କୀର୍ତ୍ତନ ବାର୍ତ୍ତନ ଆମେ କରୁଥିଲୁ ଆମର ମନ୍ଦିରରୁ, ସେ ସମୟରେ ଏଇଟା ଗୁଟେ ସତ୍ ଘଟଣାକେ ମୁଇଁ କବିତା ଆକାରେ ଲେଖିଛେଁ। ବହୁତ ଭଲ୍ ଲାଗଲା ଦାଦା କବିତା। କେତେ ଦିନ ହେଲାନ ଇଟା କବିତା ଲେଖୁଛନ୍? ମୁଇଁ ହେଲାନ 7-8 ବରଷ ହେଇଗଲାନ ଲେଖ୍ସି। ମୁଇଁ ପ୍ରାୟତଃ ଏନ୍ତା ଲମ୍ବା କବିତା ନାଇଁ ଲେଖେଁ, ଏନ୍ତା ଏକପଦୀ ମାନେ ଗୁଟେ ଗୁଟେ ଲେଖ୍ସି। ଆଉ ଆମର ଯେନ୍ ଅଛେ କଲାପଟା ଗ୍ରୁପ୍ ମାନେ ଯେନ୍ ଆମର ତୁସରାର ହେଲା କି ଆମର ଗୀତା ମିଶ୍ର ମ୍ୟାଡ଼ାମଙ୍କର ହେଲା, ଆମର ସେ ମୀରା ବାଇଙ୍କର ହେଲା, ସେନକେ ଗୁଟେ ଗୁଟେ ଦେସି। ତାର ବାହାରେ ମୋର୍ ନିଜର ଫେସବୁକରେ ଗୁଟେ ଗୁଟେ ଛାଡ଼ସି ସଉକରେ ହେନ୍ତା। ଏ ତହକ କୁଟୁମ କୋଶଲ ଡେକା ଏକାଡେମୀ କରୁଅଛେ ଆଜି ମଜା। ଏ କରୁଅଛେ ଆଜି ମଜା, ଦେଖ ତ ଧନ କରୁଅଛେ ସୁନା ମଜା। ଆରେ ତାକ ତା ଖିତା, ତାକ ତା ଖିତା, ତାକ ତା ଖିତା, କିଛି ଖିତା। ଏ ଆଜି ବାଜି ଯିବା ଧନ ବଜାରେ, ଦେଖ ବାଜୁଛେ, ଦେଖ ବାଜୁଛେ ବଜା। ଆରେ ଦେଖ ବାଜୁଛେ ନିଶାନ ବଜା, ଦେଖ ଧନ ବାଜୁଛେ ନିଶାନ ବଜା। ଯାହାର ଦିହିନେ ତହକ ନାଇଁ ନରେ, ତହକ କୁଟୁମ ଦେଉଛେ ଭରି। ଯାହାର ଦିହିନେ ତହକ ନାଇଁ ନରେ, ତହକ କୁଟୁମ ଦେଉଛେ ଭରି। କଦରା ହଦରା ପାଖନେ ନିଦଲେ ଗୋଟେ ନା କେଲେ ଉଛେ ଧରି। କଦରା ହଦରା ପାଖନେ ନିଦଲେ ଗୋଟେ ନା କେଲେ ଉଛେ ଧରି। ଦେଖ ବାଜୁଛେ ନିଶାନ ବଜାରେ, କରୁଅଛେ ଆଜି ମଜା। ଦେଖ ଆଜି କରୁଅଛେ ସୁନା ମଜା। ଆଜି ବହୁତ ଭଲ୍ ଲାଗଲା କବି ଆଜ୍ଞାକର୍ ସାଙ୍ଗେ ଭେଟ୍ ପଡ଼ି କରି। ଆଜି ଯେନ୍ ତମେ ଆସିଛ ତରଭାକେ ନୂଆଖାଇ ଭେଟ୍ଘାଟ୍ରେ, ତହକ ସାହିତ୍ୟ କୁଟୁମ ଆଉ କୋଶଲ ସାହିତ୍ୟ ଏକାଡେମୀ, ତାର୍ ବାବଦରେ ଯଦି ତମେ ଦୁଇ ପଦ୍ କହେତ ବେଲେ ମତେ ବି ଭଲ୍ ଲାଗତା ଆଉ ଆମର ଯେତ୍କି ସବସ୍କ୍ରାଇବର ଅଛନ୍ ସମସ୍ତଙ୍କୁ ଭଲ୍ ଲାଗତା। ଆଜି ଯେନ୍ ତମେ ଆସିଛ ତରଭାକେ, ନୂଆଖାଇ ଭେଟ୍ଘାଟ୍ ହଉଛେ, ତମକୁ କେନ୍ତା ଲାଗୁଛେ ସେଟା ବି ଟିକେ କହେବ। ତମେ ତ କବିତା ବି କହେସ, ତମକୁ ଯେନ୍ କବିତା ଭଲ୍ ଲାଗ୍ସି ସେ କବିତା ଯଦି ଟିକେ କହେତ ବେଲେ ମତେ ବହୁତ ଭଲ୍ ଲାଗତା। ତମେ କେନୁ ଆସିଛ, ତମର ପରିଚୟ ଟିକେ ପହେଲା ଦେବ। ଜୁହାର, ମୁଇଁ ଯୁବ କବି ଗିରୀଶ ପାତ୍ର। ଆଜ୍ ଆମର୍ ତରଭାରେ କୋଶଲ ସାହିତ୍ୟ ଏକାଡେମୀର ସହଯୋଗରେ ବଲାଙ୍ଗୀର ତହକ କୁଟୁମ ତରଫୁ ଆମେ ଗୁଟେ ନୂଆଖାଇ ଭେଟଘାଟ କାର୍ଯ୍ୟକ୍ରମର ଆୟୋଜନ କରିଛୁଁ। ଇଟା ହଉଛେ ଗୁଟେ ଭାଷା ସାହିତ୍ୟର ଲଢ଼େଇ, ନୂଆଖାଇ ଭେଟଘାଟର ଗୁଟେ ଚିହ୍ନା, କବିମାନଙ୍କର ସାଙ୍ଗେ ଗୁଟେ ଭାବ ପିରିତିର ଡୋରିଟେ। ବିଶେଷ କହେବାର୍କେ ଗଲେ ନୂଆଖାଇ ହଉଛେ ପଶ୍ଚିମ ଓଡ଼ିଶାର ସିଘା ତିହାର, ବଡ଼ଖା ତିହାର। ଇଟା ହଉଛେ କୋଶଲ ମାଟିର ଗୁଟେ ସିଘା ତିହାର ନୂଆଖାଇ। ଭାଇକେ ଭାଇ ଯଦି କିଛି ମାରଧଡ଼ ହେଇଥିଲେ ବି ମିଶେଇ ପାରସି, ଇ ଭାବର୍ ତିହାର୍ ଆମର୍ ନୂଆଖାଇ। ତ ଇଥିର୍ ଲାଗି ଇଟା ହଉଛେ ତହକ ସାହିତ୍ୟ କୁଟୁମ୍ର 10 ନମ୍ବର ବଛର ନୂଆଖାଇ ଭେଟ୍ଘାଟ୍। ସବୁଥର ଭିନ୍ ଭିନ୍ ଜାଗାରେ କାର୍ଯ୍ୟକ୍ରମ ମାନେ କରସୁଁ। ଭାଷା ସାହିତ୍ୟ, ଇ କୋଶଲି ଭାଷା, ଇ ମାଟିର୍ ଚିହ୍ନାକେ ଉଗବାର୍ କରବାର୍ ଲାଗି ଆଉ ଟିକେ ଜୋସ୍ରେ ଆମେ ସବୁ ଜିନିଷ୍ କରି ଚାଲିଛୁଁ। କୋଶଲ ସାହିତ୍ୟ ଏକାଡେମୀ ତରଭାର ସବୁ ଭାଇମାନକେ ଯେନ୍ମାନେ ଏତ୍କି ସହଯୋଗ କଲେ, ଆଜି ତାକର୍ ଲାଗି ବୋଲି ପ୍ରୋଗ୍ରାମଟା ସକ୍ସେସ୍ ହେଇଛେ। ଧନ୍ୟବାଦ। ଜୟ କୋଶଲ, ଜୟ ମା ସମଲେଇ। ବିଶେଷ କହବାର୍କେ ଗଲେ ନୂଆଖାଇ ବାବଦରେ ବହୁତ ଅଛେ। ଆଉ ଯାହା ବି ହଉ, ଆଜି ଇ ନୂଆଖାଇ ଭେଟ୍ଘାଟ୍କେ ଆସିକରି ଜଣେ ବ୍ଲଗର ବନ୍ଧୁକେ ପାଇକରି ବହୁତ ଖୁସ୍। ନିହାତି ତାକର୍ ଚ୍ୟାନେଲ୍କେ ବି ଆପଣମାନେ ସପୋର୍ଟ କରୁନ୍, ସେ ଯେନ୍ତା କି ଆଗାମୀ ଦିନରେ ଆଗକେ ବଢ଼ି ପାରବେ, ଇ ମାଟିର୍ କିଛି ମହକକେ ସବୁଆଡ଼େ ମହକେଇ ପାରବେ, ଏତ୍କି କହେମି। ଜୁହାର। ତମେ କେଭେ ଆସିଥିଲ କେଁ ତରଭାକେ? ନାଇଁ, ଇଟା ଫାର୍ଷ୍ଟ ଟାଇମ୍। ଆଉ ତରଭାର ଫେମସ୍ ଚକା ପିଠା ଆଜି ସତେ ମନ୍କେ ଘିନିନେଲା। କବିର୍ ଭାଷାରେ କହବାର୍କେ ଗଲେ, ମନ୍କେ ଘିନଲା ଚକା ପିଠା ହୋ, ତରଭା ମାଟି ଆଜି। ମନ୍କେ ଘିନଲା ଚକା ପିଠା ହୋ, ମନ୍ ହେଇଗଲା ମାଜି। ତହକ କୁଟୁମ୍ର ନୂଆଖାଇ ଭେଟ୍ଘାଟ୍ ମନେ ରଚିଗଲା ଆଜି। ତହକ କୁଟୁମ୍ର ନୂଆଖାଇ ଭେଟ୍ଘାଟ୍ ମନେ ରହିଗଲା ଆଜି। ଆଜି ବହୁତ ମଜା ଲାଗଲା। ଯେତେ ବି କବି କଲାକାର ଆସିଥିଲେ, ସମସ୍ତଙ୍କର ସାଙ୍ଗେ ଭିଡ଼ିଓ ବନାନି ମତେ ବହୁତ ଭଲ୍ ଲାଗଲା। ଏବେ ମୁଇଁ ଘରକେ ଯାଉଛେନ। ଆଶା କରୁଛେଁ ଭିଡ଼ିଓଟା ଭଲ୍ ଲାଗିଥିବା। ଭିଡ଼ିଓ ଯଦି ଭଲ୍ ଲାଗିଥିବା ବେଲେ ଲାଇକ୍, କମେଣ୍ଟ, ସେୟାର ଆଉ ସବସ୍କ୍ରାଇବ୍ କରିଦେବ।